ବାରଣ୍ଡାନେ ଚାଲିଛେ ଭବିଷ୍ୟତ ଗଢ଼ା। ସ୍କୁଲ ନାଇଁ ଥିବାନୁ ପ୍ରହରୀ ମଣ୍ଡପନେ ପାଠପଢ଼ା। ଶିକ୍ଷକ ଅଭାବନୁ ପାଠପଢ଼ାନେ ଲାଗିଛେ ବାଧା। ପ୍ରତିବାଦନେ ସ୍କୁଲନେ ଲୁକେ ମାରଲେ ତାଲା। ସମାଧାନ ନାଇଁ ହେଲେ ଆଗକେ ଆନ୍ଦୋଳନ କରବାକେ ଚେତାବନୀ। ବାରଣ୍ଡାନେ ଚାଲିଛେ ଭବିଷ୍ୟତ ଗଢ଼ା। ସ୍କୁଲ ନାଇଁ ଥିବାନୁ ପ୍ରହରୀ ମଣ୍ଡପନେ ପାଠପଢ଼ା। ଶିକ୍ଷକ ଅଭାବନୁ ପାଠପଢ଼ାନେ ଲାଗିଛେ ବାଧା। ପ୍ରତିବାଦନେ ସ୍କୁଲନେ ମାରଲେ ତାଲା। ସମାଧାନ ନାଇଁ ହେଲେ ଆଗକେ ଆନ୍ଦୋଳନ ଚେତାବନୀ। ବଲାଙ୍ଗୀର ପାଟନାଗଡ଼ ଉପଖଣ୍ଡର ଖପ୍ରାଖୋଲ ବ୍ଲକ ଓଡ଼ିଆପାଲି ପଞ୍ଚାୟତର ବୁଡ଼ିବାଲ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ 1961 ମସିହାନୁ ସ୍ଥାପିତ ହେଇଥିବାର ବେଲକେ ପ୍ରଥମନୁ ଅଷ୍ଟମ ଶ୍ରେଣୀ ତକ୍ ଥାଇବିଲ୍ ଛାତ୍ରଛାତ୍ରୀମାନେ ପରର ଘର ବାରଣ୍ଡାନେ ଆର୍ ପ୍ରହରୀ ମଣ୍ଡପନେ ପାଠ ପଢୁଛନ୍। କାରଣ ବ୍ଲକ ଶିକ୍ଷା ବିଭାଗ ଆଡୁ ରାତି ଅଧିଆ ଗାଁ କମିଟିକେ ନାଇଁ କହିକିନା ଇ ସ୍କୁଲର ବିଜ୍ଞାନ ଶିକ୍ଷକଙ୍କୁ ବଦଲି କରାଯାଇଛେ। ଇତାର ପ୍ରତିବାଦନେ ଅଭିଭାବକମାନେ ଅସନ୍ତୋଷ ପ୍ରକାଶ କରି ସ୍କୁଲନେ ତାଲା ପକେଇ ଦେଇଛନ୍, ଯାହା ଲାଗି ପାଠପଢ଼ା ଠପ୍ ହେଇଥିବାର ଅଭିଯୋଗ କରିଛନ୍ ଛାତ୍ରଛାତ୍ରୀ ଆର୍ ସହକାରୀ ଶିକ୍ଷକ। ସେ ମାଷ୍ଟରକେ ସ୍କୁଲରୁ ନେଇଗଲେ, ସେଟା ଗାଁ ବାଲା ବି ଜାନିନି। ଆରୁ ସେ ବିଜ୍ଞାନ ମାଷ୍ଟର ହେ, ସେ ଭଲ୍ ପଢ଼ାପଢ଼ି କରୁଥିଲା ଯେ ସେଟାକେ ନେଇଗଲେ ଆର୍ ବହୁତ ଦୁରିଆରେ ତାକେ ଦେଇ ଦେଇଛନ୍। ଆମର୍ ସ୍କୁଲକେ ଆମର୍ ମାଷ୍ଟର ଫେରେଇ ଦିଅ ବୋଲି ଆମେ ଦାବି କରୁଛୁ। ଇ ନବୀନ ସରକାର କାଣା କରୁଛେ? ଦେଶକେ କାଣା ବୁଡ଼ାବା କେ? ଛୁଆମାନେ ଯଜ୍ଞ ମଣ୍ଡପରେ ପାଠ ପଢୁଛନ୍। ସବକୁ କୁହାହେଇଛେ, ସେମାନଙ୍କୁ ବି କୁହାହେଇଛେ। ସେମାନେ ବୋଇଲେ ତମେ କାଣା କରବ କର ବୋଲି କହିଛନ୍। ଆମେ କାଣା କରମୁ? ଯଦି ସେମାନେ କରବେ, ଆସେମ୍ବଲି ତକ୍ ବି ଯିମୁ ଆମେ। ବହୁତ ଅସୁବିଧା ହଉଛେ, ବ୍ଲାକବୋର୍ଡ ନିନ ସାର୍, ମ୍ୟାଥମେଟିକ୍ସ ପଢ଼ାଲା ବେଲେ ପିଲାକେ ଅସୁବିଧା ହଉଛେ, କିଛି ନୂଆ ପାଠ ଏକ୍ସପ୍ଲେନ୍ କରି ନି ହେବାର୍, ଜାଗା ନି ହେଇପାରବାର୍। ସବୁ ପିଲାକେ ସେ ଜାଗାରେ, ଗୁଟେ ଜାଗାରେ ପଢ଼ାଲା ବେଲେ, ଖାତାରେ ପଢ଼ାବାରଟା ବ୍ଲାକବୋର୍ଡରେ ଡିଫରେନ୍ସ ହଉଛେ ସାର୍। ଆମର୍ ଜଣେ ଟିଚର୍ ଥିଲେ ସାର୍, ତାଙ୍କୁ ଟ୍ରାନ୍ସଫର୍ କରିଛନ୍, ଡିପ୍ଲଏଡ୍ କରିଛନ୍ ଅଲଗା ସ୍କୁଲକେ। ତ ଗାଁରେ ସେଟା ତା ଅର୍ଥ କହୁଛନ୍ ଯେ ତାର୍ ଅର୍ଥ ଆମର୍ ଟିଚର୍ ନି ହେବାର୍ କଥା, ଆମର୍ ଦାବି କରି କରି ସେଟା ତାଲା ପକେଇଛନ୍ ସାର୍। ଆଜିକେ 4 ଦିନ ହେଇଗଲାନ ସାର୍। ଆମର୍ ସାଇନ୍ସ ସାର୍କେ ଆମକେ ନି କହି କରି ନେଇଗଲେ। ସେନୁ ଆମେ ଇନ ପଢୁଛୁ, ନି କହି କରି ନେଇଗଲେ ଯେ। ଇଟା କାର୍ ଘର୍ ବରଣ୍ଡାରେ ପଢୁଛ ଇଟା? ଇଟା ଛତାବରା ଘର୍। ଗାଁନେ ଥିବାର ପରର ଘର ବାରଣ୍ଡାନେ ପାଠ ପଢୁଥିବାନୁ ଶିକ୍ଷକ ଆର୍ ଛାତ୍ରଛାତ୍ରୀ ବଡ଼େ ଅସୁବିଧାର ସମ୍ମୁଖୀନ ହେଉଛନ୍ ବୋଲି କହିଛନ୍ ସ୍କୁଲ କମିଟି ସଭାପତି। ତେବେ ଆଏବାର ଦିନେ ଏହି ସମସ୍ୟାର ସମାଧାନ ନାଇଁ ହେଲେ ଖପ୍ରାଖୋଲ ବିଇଓ ଅଫିସ ସଙ୍ଗେ ରାସ୍ତାରୋକ କରବେ ବୋଲି ଚେତାବନୀ ଦେଇଛନ୍ ଗ୍ରାମବାସୀ। ସିଆଡ଼େ ଖପ୍ରାଖୋଲ ଏବିଇଓ ଗାଁକେ ଆସିକିନା ଆନ୍ଦୋଳନକାରୀଙ୍କର ସଙ୍ଗେ ଆଲୋଚନା କରି ଉଚ୍ଚ ପଦସ୍ଥ ଅଧିକାରୀଙ୍କୁ ଜନାମୁ ବୋଲି କହିଛନ୍। ତ ଇଏ ନବୀନ ସରକାର କାଣା କରୁଛନ୍? କିଛି ତ ନି କରବାର୍ ନା। ତ କିଛି ତ ମୁରୁଖର କିଛି ଦାୟିତ୍ୱ ନେଇକିନା ସେ ଅନ୍ୟ ମାଷ୍ଟରକେ ନେଇକିନା ଟ୍ରାନ୍ସଫର୍ କରିଦେଇଛନ୍। ଆଉ କିଛି ବି ତ ଗାଁ ଲାଗି କିଛି ମାଷ୍ଟର ବି ତ ଇନ ଦାୟିତ୍ୱ ନା, ଯୋଗ୍ୟତା ହେବାର୍ କଥା ନା। ତ ସେଥିଲାଗି ଆମେ ସ୍କୁଲକେ ବି ତାଲା ଦେଇଛୁଁ। ଯେତେ ଦିନ ତକ୍ ମାଷ୍ଟର ଯଦି ନି ଆସବେ, ସେତେ ଦିନ ତକ୍ ଆମର୍ ବୁଢ଼ୀଭାଲ ଗାଁରେ ଏଖା ତାଲା ମାରିଥିମୁ। ସେ ଆମର୍ ମାଷ୍ଟରକେ ଚେଞ୍ଜ କରିଦେଲେ, ନେଇଗଲେ, ତ ସେଥିଲାଗି ଆମେ ତାଲା ବନ୍ଦ କରିଛୁଁ। ଆମେ କମିଟି ଜଣେଇନି, ଆମେ ସୋର୍ ପାଇନି। କେତେବେଳେ ନେଇଗଲେ ଆମେ ସେଟା ଜାନିନି। ସେମାନେ ବୋଇଲେ କି ଠିକ୍ ଅଛେ, ତମ ଅଭିଯୋଗ ଆମେ ଆଗକେ ଦେମୁ, ବିଇଓ ମାନେ ପଚରାମୁ, କାଣା ହେବା, ତାରପରେ ଆମେ ବତାମୁ, କହିଲେ ସେମାନେ। କାଁ କରି ବୋଇଲେ ଆମର୍ ମାଷ୍ଟର ତ ନାଇନ, ତ ଆମେ ଯେତେ ଦିନ ପାରମୁ, 8 ଦିନ ହଉ କି 15 ଦିନ ହଉ, ସେ ଆମେ ପ୍ରହରୀ ମଣ୍ଡପରେ ପଢ଼ାମୁ। ସେମାନେ ବୋଲଛନ୍ ଆମର୍ ଟିଚର୍ ଗୁଟେକେ ନେଇଯାଇଛନ୍। ଯେତେବେଲେ ସିଙ୍ଗଲ୍ ଟିଚର୍କେ ଡବଲ୍ କରାହେଲା, ଇନୁ ଜଣେକେ ନିଆ ହେଇକରି ସେଟା ଆଡ଼ଜଷ୍ଟମେଣ୍ଟ କରାହେଇଛେ। ତ ବର୍ତ୍ତମାନ ଗ୍ରାମବାସୀ ସେଥିରେ ରିଜିଡ଼ ଅଛନ୍। ସେମାନେ ମତେ ବି ଜଣାଲେ ଯେ ସେମାନେ ତାମାନେ ନୂଆ ଟିଚର୍ ନାଇଁ ଆଇବାର୍ ତକ୍ ଆମେ ତାଲା ନାଇଁ ଖୋଲୁଁ। ତ ମୁଇଁ ଇଟା ବର୍ତ୍ତମାନ ସବୁ ଦେଖିଲି, ମୁଇଁ ଇହାଦେ ବିଇଓ ସାର୍ର ନଲେଜ୍କେ ଆନମି, ଆଉ ସମାଧାନ କରବାର୍ ଲାଗି ମୁଇଁ କହେମି, ତାଙ୍କର୍ ନଲେଜ୍କେ ଆନମି ଆଉ। ତେବେ ବ୍ଲକ ଶିକ୍ଷା ଅଧିକାରୀ କେବେ ବୁଢ଼ୀବାହାଲର ସ୍କୁଲନେ ଥିବାର ସମସ୍ୟାର ସମାଧାନ କରୁଛନ୍, ସେଟା ଦେଖବାକେ ବାକି ରହେଲା। ପାଟନାଗଡ଼ନୁ ସଦାଶିବ ସରାଫଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।